ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନ୍ମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଏନ୍ତା ମୋର୍ ସାଙ୍ଗେ ଥାଉନ୍ ଆର୍ ଏନ୍ତା ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ କରୁଥାଉନ୍। ମତେ ବହୁତ୍ ଖୁସି ଲାଗ୍ସି ଆର୍ ମୋର୍ ସାଙ୍ଗେ ଅଛନ୍ ବାଗି ମତେ ସବୁବେଲେ ଲାଗୁଥିସି। ତ ଇହାଦେ ଟାଇମ୍ ହେଇଗଲାନ, 8 ବାଜିଲାନ। ଆଉ ସକାଲର୍ ସବୁ କାମ୍ ସାରିକି ନାସ୍ତା ପାନି ବି ସବୁ ସରି ସାରିଲାନ। ଆଉ କିନି ଆଜିକା ମୁଇଁ ବନାମି ବିରିୟାନୀ, ଭେଜ୍ ବିରିୟାନୀ ବନାମି। ତ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରିଥାଉଁ ଆଉ ମୋର୍ ସାଙ୍ଗେ ଥାଉଁ। ତ ଆଗକେ କାଣା କାଣା ହଉଛେ ସବୁ ଆପଣଙ୍କର୍ ସାଙ୍ଗେ ମୁଇଁ ସେୟାର କରମି। ତ ଇହାଦେ ମୁଇଁ ଇଟା ଷ୍ଟାର୍ଟ କଲି। ତ ପାନି ଦେଖୁନ୍, ଗୁଟେ ବାଉଲରେ ଗରମ୍ ହେଇଗଲା ପରେ ତେଜ୍ ପତର୍, ଇଲାଚି, ଲବଙ୍ଗ୍, ଚକା ଚକା ଫୁଲ୍ ଆଉ ଡାଲଚିନି ଏନ୍ତା କରି ମୁଇଁ ପକେଇଦେମି। ତ ହେଟା ଚକା ଫୁଲ୍ ଆଉ ତେଜ୍ ପତର୍କେ ପକେଇ ଦେଇଛେଁ। ତାପରେ ଦେଖୁନ୍, ଇଟା ଇଲାଚି, ତାପରେ ହେଟା ସେ ଦାଲଚିନି, ଗୋଲମରିଚ୍ ବି ଚାର୍ ପାଞ୍ଚଟା ଦେଇ ଦେଇଛେଁ ଆଉ ଇଲାଚି ବି ଦେଇ ଦେଇଛେଁ। ସେଥିର୍ ସ୍ମେଲ୍ ଗୁଟେ ଅଲଗା ପ୍ରକାର ହେସି। ତ ଇଟା ବିରିୟାନୀ ଚାଉଲ୍ ପୁରା ବାଛି ବୁଛା କରି ଧୁଇ ଧୁଆ କରି ଲଗେଇଦେଲି। ତାପରେ ମୁଇଁ ଥାଲିକେ ଢାକନ୍ ଦେଇଦେମି ଆଉ ତାହାକେ ଫୁଟବାର୍ ଲାଗି ଛାଡ଼ିଦେମି। ତ ଦେଖୁନ୍, ଟିକେ ଛାଡ଼ି ସାରିଲା ପରେ ଭାତ୍ଟା ମୋର୍ ରେଡ଼ି ହେଇଗଲା। ଆର୍ ଭାତ୍ କିନି ଉହ୍ଲାଲା ବେଲେ ଗୁଟେ ଧ୍ୟାନ୍ ଦେବେ ଯେ ପୁରା ଟାନ୍ ଟାନ୍, ପୁରା ଟାନ୍ ଟାନ୍, ମଝିରେ ପୁରା ଟାନ୍ ଥିବା, ସେତ୍କି କରିକିନି ଛାନିଦେବି। ତ ଇଟାକେ ମୁଇଁ ଅଲଗା ଗୁଟେ ଜାଗାରେ ଡାଲା ଗୁଟେରେ ଛାନିକିରି ରଖିଦଉଛେଁ। ଆଉ ଦୁହିଟା ଏକା ସାଙ୍ଗେ କଲେ ବି ହେସି, ଦୁହି ଫାଲେ ବସାଲେ। ବାକି କିନି ମୁଇଁ ଇଟା ଭିଡ଼ିଓ ବନାବାର୍ ଲାଗି ଗୁଟେ ଗୁଟେ କରି ଖାଲି ଆପଣମାନଙ୍କୁ ଦେଖଉଛେଁ। ତ ଆଉ ଚିକେନ୍ ବିରିୟାନୀର ରେସିପି ତ ଫୁଲ୍ ରେସିପି ଦେଇଛେଁ, ଦେଖ୍ବେ ଆପଣମାନେ। ଆଉ ଇ ଭେଜ୍ ବିରିୟାନୀଟା ନାଇଁ ଦେଇଥାଇନ ମୁଇଁ କେଭେ। ତ ଆଜି ଇଟା ରିକ୍ୱେଷ୍ଟ ଥିଲା, ଜଣେ କହିଥିଲେ, ତ ହେଥିର୍ ଲାଗି ମୁଇଁ ବନେଇ ଦଉଛେଁ। ଆଉ ଚିକେନ୍ ବିରିୟାନୀ ବି ଭଲ୍ ଲାଗ୍ସି, ପରିବା ବିରିୟାନୀ ବି ଭଲ୍ ଲାଗ୍ସି। ସେଥିରୁ ଇଟା କିନି ବେଶୀ ଭଲ୍ ଲାଗ୍ସି। ସେଥିରେ ଦହି ଦୁହା ଇଆଡ଼ୁ ସିଆଡ଼ୁ ମିଶସି, ଏଥିରେ ହେନ୍ତା କିଛି ନାଇଁ ମିଶେ। ତ ଦେଖୁନ୍, ଆଗକେ କାଣା କାଣା ହେଇଛେ, ମୋର୍ ସାଙ୍ଗେ ଜୁଡ଼ି ହେଇକି ଥାଉନ୍ ମୋର୍ ଭିଡ଼ିଓରେ। ତ ମୁଇଁ ଆପଣମାନଙ୍କୁ ସବୁ ଦେଖାମି କ୍ଲିଅର୍ କ୍ଲିଅର୍। ତ ଇ ଜାଗାରେ ଇଟା ଛାନି ଛାନି ରଖିଦେଇଥିମି, ଆଉ ପୁରା ଟାନ୍ ହେଲେ କିନି ଭଲ୍ ହେସି। ତ ଦେଖୁନ୍, ପ୍ରୋସେସ୍ କର୍ମା। ତ କଢ଼େଇରେ ତେଲ୍ ଦେଲି, ତେଲ୍ ଗରମ୍ ହେଇ ସାରିଲା ପରେ ପିଆଜ୍ ଟିକେ ବେଶୀ ଲାଗ୍ସି। ଚିକେନ୍ ବିରିୟାନୀ ବି ବେଶୀ ଲାଗ୍ସି, ଇଥିରେ ବି ବେଶୀ ଲାଗ୍ସି। କାଁ କରି ବଏଲେ ଇ ପିଆଜ୍କେ କିନି ମ୍ୟାରିନେଟ୍ କରବାର୍ ଲାଗି ଭାଜିକରି ଛାନିକରି ଅଲଗା ଗୁଟେ ଜାଗାରେ ରଖି ଦିଆହେସି। ତ ହେଥିର୍ ଲାଗି ପିଆଜ୍ ବେଶୀ ଲାଗ୍ସି। ତ ମୁଇଁ ଏକେ ସାର୍ ଭାଜି ଦଉଛେଁ, ଅଲଗା ଭାଜଲେ ହେସି, ବାକି ଇହାଦେ ବି କିନି ଭାଜଲେ ହେସି। ମୁଇଁ ଏନ୍ତା ଥରେ କିନ କରିଦେସି, କେତେ ଦୁଇଥର କର୍ମି ବୋଲିକିରି। ତ ପିଆଜ୍ ହେଇଗଲା ଉତରୁ ମୁଇଁ ଅଲଗା ଗୁଟେ ଜାଗାରେ ଛାନିକରି ରଖିଦଉଛେଁ। ତାପରେ ଦେଖୁନ୍, ଇଟା ମୁଇଁ ବିନ୍ସ, ଫୁଲକୋବି, ଆଲୁ, ଗାଜର୍, ସିମଲା ମିର୍ଚ, ଆପଣମାନେ ଯାହା ଯାହା ବି ଦେଇପାରବେ, ଠିକ୍ ହେ, ପରିବା ବେଶୀ ହେଲେ ଠିକ୍। ତ ଏଥିରେ ମୁଇଁ ଫୁଲକୋବି, ଝୁଲିର୍, ବିନ୍ସ, ସିମଲା ମିର୍ଚ ଆଉ ଗାଜର୍ ଫାଲି ଥିଲା, ପୁରା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ତାପରେ ଏଟାକେ ତେଲ୍ ଟିକେ ବେଶୀ ଲାଗ୍ବା, ତେଲ୍ ଦେଇ ଦେଇକରି ସବୁକେ ଏଥିରେ ଦେଇ ଦେଇଛେଁ। ଫେର୍ ଆଲୁ ବି ଦେଇଛେଁ। ତ ଇଟା ତ ଖାଲି ତେଲେ ତେଲେ ସିଝିଯିବା, ତେଲ୍ ଟିକେ ବେଶୀ ଦେଲେ ସିଝି ଯାସି କି ନା ଦେଖିବି। ତ ଇଟା ମୁଇଁ ସଖାଲୁ ସଖାଲୁ ପୁରା ଭଏସ୍ ଓଭର୍ ଦଉଛେଁ, କଧରି କଧରି ନ ଦେଇ ଦଉଛେଁ, ଆଉ ଖାଁସିଟି ବି ପଲେଇ ଆସୁଛେ ହେଟା। ତ ସ୍ୱାଦ୍ ଅନୁସାରେ ହେଥିରେ ନୁନ୍ ବି ପକେଇଦେମି, ଆଉ ଥାଲି ଢାକନ୍ ଦେଇଦେମି। ଢାକନ୍ ଦେଲେ ଟିକେ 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 ଢାକନ୍ ଦେଇ ଦେଇ ଅଲଗେ ଅଲଗେ। ଦେଖୁନ୍, ନୁନ୍ ସ୍ୱାଦ୍ ଅନୁସାରେ ଦେଇଦେଲି, ପରିବାରେ ଯେତେ ଲାଗ୍ବା କହୁନ୍ ତ। ଆଉ ଢାକନ୍କେ ଢାପି ଢାପିକରି ଅଲଗେ ଅଲଗେ ଢାପି ଢାପି ଟିକେ ଟିକେ ଏଇଟା କରିକିରି ମୁଇଁ ଭାଜି ଦଉଛେଁ। ଟିକେ ବେଶୀ ନୁନ୍ ଟିକେ କିନି ଦେଲେ ଭଲ୍ ହେସି, ଟିକେ ଲାଗ୍ବା ବୋଲୁଁ। ତ ମୋର୍ ପରିବା ବି ସିଝବା ସିଝବାକେ ଗଲାନ, ଦେଖୁନ୍ ସିଝି ଗଲାନ। ଆଉ କଞ୍ଚା ମିର୍ଚା କିନି ଆଗ୍ରୁ ଦେଲେ ଫାଟି ଫାଟି ପଡ଼୍ସି, ତ ମୁଇଁ ହେଟା ପଛେ ପାଞ୍ଚ ଛଅଟା ଦେଇଦେଲି। ଆର୍ ଆପଣମାନେ ଯଦି ରାଗ୍ ଯଦି ଖାଇବେ ବେଲେ ସବୁ ପ୍ରକାର ମସଲା ଆଉ ଟିକେ ପରେ ଯେନ୍ ଦେମି ମୁଇଁ, ସେଥିରେ ମିର୍ଚା ଗୁଣ୍ଡ ଟିକେ ଡାଲିଦେଲେ ବି ଭଲ୍ ହେସି, ଯେନ୍ ମାନେ ରାଗ୍ ଖାଇବେ କହୁନ୍ ତ। ତ ଦେଖୁନ୍, ମୋର୍ ପରିବା ଟିକେ ଟିକେ ସିଝଲା ସିଝଲା ବି ହେଇଗଲାନ। ତାପରେ ମୁଇଁ କିନି ଅଦା ଲେସୁନ୍ ପେଷ୍ଟ ରଖିଛେଁ, ଅଦା ଲେସୁନ୍ ପେଷ୍ଟକେ ଦେଇଦେମି। ଦେଖୁନ୍, ଇଟା ଅଦା ଲେସୁନ୍ ପେଷ୍ଟ ରଖିଛେଁ, ଆଉ ଟିକେ ଭାଜିଦେମି। ଟିକେ ତାର୍ କଞ୍ଚା ବାସ୍ନା ଗଲା ପରେ ତାପରେ ପାତଲଘଣ୍ଟା ପେଷ୍ଟ ବି କରିକିରି ରଖିଛେଁ। ଏଥିର୍ କଞ୍ଚା ଅଂଶ ଟିକେ ଗଲେ ତାପରେ ଦେମି ପାତଲଘଣ୍ଟା ପେଷ୍ଟ। ପାତଲଘଣ୍ଟା ପେଷ୍ଟର ବି କଞ୍ଚା ସ୍ମେଲ୍ ପୁରା ଯିବାର୍ ତକ୍ ଭାଜି ଦଉଛେଁ। ସ୍ମେଲ୍ ଯିବାର୍ ତକ୍ ଭାଜି ଦେଲେ କିନି ଭଲ୍ ହେସି। କାଁ କରି ବଏଲେ ଏଟା ପେଷ୍ଟ ମାନେ କରାହେଇଛେ, ଗୁଟା ଗୁଟା ଦେଲେ ଫୁଟ୍ ଫୁଟ୍ ହେବା, ହେଥିର୍ଲାଗି ଗ୍ରାଇଣ୍ଡିଙ୍ଗ କରାହେଇଛେ। ତ ଏଥିରେ ସବୁ କିନି ପୁରା ମିକ୍ସ ହେଇଯିବା। ଆଉ ତାପରେ ଏଥିରେ ମୁଇଁ ସବୁ ପ୍ରକାରର ମସଲା ଟିକେ ଟିକେ ପକାମି। ଇଟା ଦେଖୁନ୍, ଚନା, ମଟର୍ ଚନା ଦେଲେ ହେସି, କି ସେ ତିଆସି ଚନା ଦେଲେ ବି ହେସି। ମୁଇଁ ଚିଆସି ଚନା ବଏଲେ ଯେନ୍ ବଡ଼୍ ବଡ଼୍ଟା ଟିକେ ନାଇଁ କେଁ, ହେଟା ବତୁରେଇକି ସିଝେଇଥିନି, ଆଉ ସେଥିରେ ଦେଇ ଦଉଛେଁ। ଆଉ ଏଥିରେ ଅପସନାଲ୍ ଅଛେ ମିଲମିକର୍ ବି, ମିଲମିକର୍ ବି ଦିଆହେସି। ଯାଣା ଯାଣା ବି ପରିବା ଅଛେ କିନି ଦିଆହେବା ସେଥିରେ। ପରିବା ଯେତେ ଭଲ୍ ହେବା, ସେତ୍କି ବିରିୟାନୀ ଭଲ୍ ହେସି। ତ ଚନାକେ ଟିକେ ଭାଜି ଦେଇକିରି ଢାକନ୍ ଦେଇଦେମି, ଆଉ ସବୁ ପ୍ରକାର ମସଲା ଟିକେ ଟିକେ ଦେଖୁନ୍ ଦେଇଦେଲି। ଗରମ ମସଲା ଟିକେ, ହଲ୍ଦି ଟିକେ, ଆଉ ମିର୍ଚା ଟିକେ। ତାପରେ ସବୁ ମିକ୍ସ ହେଇସାରିଲା ପରେ ଏଥିରେ ମେନ୍ ହଉଛେ ସାହି ବିରିୟାନୀ ମସଲା। ତ ସବୁବେଲେ ମୁଇଁ ସାହି ମସଲା ହିଁ ୟୁଜ୍ କରସି, ଯେନ୍ ବିରିୟାନୀ ବି ବନାଲେ ସେ ମସଲା ଦେଇଦେଲି। ଆଉ ଟିକେ ଦେଖୁନ୍ ଘାଣ୍ଟି ଦେଲି ସବୁଆଡ଼େ। ଦେଖୁନ୍, ସବୁ ପୁରା ମିକ୍ସ ହେଇଯାଇଛେ। ଆର୍ ପରିବା ଦେଖୁନ୍, ମୋର୍ କେନ୍ତା କଲର୍ ବି ଆଇଛେ ମସ୍ତ। ଆଉ ତ ଭାତ୍ ବି ରେଡ଼ି ହେଇଯାଇଛେ, ପରିବା ବି ରେଡ଼ି ହେଇଯାଇଛେ। କେନ୍ତିକିରି ବନାସନ୍ ଯେ ମୁଇଁ ବତାମି, ଚାଲୁନ୍। ତ ଗୁଟେ ବାଉଲ୍ ନେଇଛେଁ ମୁଇଁ, ଆଉ ଟିକେ ମୋଟା ଜାଗା ନେବି, ଆର୍ ଭାତ୍କେ ଗୁଟେ ପ୍ରସ୍ ଦେଖୁନ୍ ପକେଇ ଦଉଛେଁ ମୁଇଁ। ଆଉ ସେ ଭାତ୍ ଟାନ୍ ହେବାର୍ ମାନେ ହଉଛେ କିନି, ଇଟାକେ ଦେଇକରି ଫେର୍ ଟିକେ ବସା ପଡ଼୍ସି, ତ ସେତ୍କି ବେଲ୍କେ କିନି ପୁରା ତାର୍ ରେକ୍କେ ସେ ପଲେଇ ଆସ୍ବା, ଭାତ୍ଟା ଯେତ୍କି ହେବାର୍ କଥା ହେଇଯାଏସି। ହେଥିର୍ଲାଗି ଟାନ୍ ରଖ୍ବାକେ ହିଁ ପଡ଼୍ସି। ତ ଗୁଟେ ପ୍ରସ୍ ଭାତ୍ ଦେଇଦେଲି, ତାପରେ ପରିବା ଦେଇଦେଲି, ଯେତେ ଯେନ୍ କରିଥିଲି, ଆଉ ତାପରେ ତାର୍ ଉପରେ ଯେନ୍ ଛାନିକି ରଖିଥିଲି ପିଆଜ୍କେ ପକେଇଦେଲି। ତାପରେ ଫେର୍ ଗୁଟେ ପ୍ରସ୍ ଦେଇଦେଲି, ଫେର୍ ପରିବା ଦେଇଦେମି, ଫେର୍ ପିଆଜ୍ ଦେଇଦେମି, ତିନ୍ ପ୍ରସ୍ କରିଛେଁ। ଆଉ ଯେ ଯେତେ ଅଧିକ୍ କରିଥିବା ସେତ୍କି କର୍ବା, ଯେ କମ୍ କରିଥିବା ସେତ୍କି କର୍ବା, ବାକି ଏନ୍ତି କରି କରାହେସି। ଆର୍ ଥାଲି ଢାପିକରି ନାଇକେଁ ଫେର୍ ଟିକେ ବସା ହେସି। ଆଉ ଇଟା କଲା ବେଲେ ବି ମସଲା ଦିଆହେସି, ବାକି ମୁଇଁ ତ ସବୁ ମସଲା ଦେଇ ଦେଇଥିନି। ତ ଫେର୍ ଇଟା ଟିକେ ବସା ହେଇସାରିଲା ପରେ 5-10 ମିନିଟ୍ ପରେ କାଢ଼ି ଆନ୍ବି। ତ ଦେଖୁନ୍, ମୋର୍ ବିରିୟାନୀ ରେଡ଼ି ହେଇଗଲା। ଆର୍ କାହାକେ ମୋର୍ ବିରିୟାନୀ ଭଲ୍ ଲାଗଲା ଯେ ମତେ ନିଶ୍ଚିତ ଭାବେ କମେଣ୍ଟ କରବେ। ଫେର୍ ଗୁଟେ ନ୍ୟୁ ବ୍ଲଗ୍ ତ ରହୁଛେ ମୁଇଁ, ସେତେବେଲେ ତକ୍ ବାଏ।